ହାଏ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ସକାଲୁ ଉଠିକରି ଦେଖ, ମୁଇଁ ଇଟା ଲେସୁନ୍ ଚତରୁଛେଁ, ମସଲା ବାଟିବିଛେ। ଆଉ ମୋର୍ ବେଲେ ନା ଲେସୁନ୍ ଆଉ ମୁନଗା ଶାଗ୍ ଚତରାବାଟା କେବେ ଜଲ୍ଦି ହୁଏନି, ମୁଇଁ ବହୁତ ସ୍ଲୋ ସ୍ଲୋ କରସି। ମୋର୍ ସେଟା ଦେଖିକରି ମୋର୍ ଶାଶୁ ବି ଆଇଲେ, ଟିକେ ଲେସୁନ୍ ଚତରେଇ ଲାଗଲେ ବେଲେ ଟିକେ ଜଲ୍ଦି ହେଇଗଲା। ଆଉ ସିଆଡ଼େ ମୁଇଁ ଭାତ୍ ଆଉ ଆଲୁ ବସେଇ ଦେଇଛେଁ, ଆଲୁ ଝୋଲ୍ କରବି, ହେଥିର୍ଲାଗି ମସଲା ବାଟୁଛେଁ। ଇଟା ଦେଖ, ରେଡି କରୁଛେଁ। ଆଉ ଇଟା ଇଏ କରି କରି ମସଲା ବି ରେଡି ହେଇଗଲା, ବାଟି ପକାଲି। ଏଇଟା ଦେଖିପାରୁଥିବ, ଭାତ୍ ବସେଇଛେଁ। ଦେଖ, ଭାତ୍‌କେ ଟିକେ ଘାଣ୍ଟି ପକାଲି। ଇଟା ହେଲାନ କାଁ କହି କରି ଟିକେ ଦେଖି ଦେଖୁଥିଲି ଯେ ନିହା ଆଉ ଟିକେ ହେବା। ତାନୁ ଫେର୍ ଢାମ୍ପିଦେଲି। ଆଉ ତାନୁ ଇଆଡ଼େ ଆଲୁ ସିଝେଇଥିଲି ପ୍ରେସର୍ କୁକର୍, ଇଟା ଅଲଗେଇକିନା ତାନୁ ଏଖେନ୍ ଚକେଲ୍ କରବି। ଆଉ ମା'କେ ଚାହା ଆଉ ଚକେଲ୍ ଦେବି। ଚାହା ତାୱା ତପି ଗଲାନ, ତାନୁ ଚକେଲ୍ କରୁଛେଁ। ଇଟା ଦେଖ, ଚାହା ଚକେଲ୍ ହେଇଗଲା। ତାନୁ ମା'କେ ଡାକଲି ଆଉ ଇଟା ଚକେଲ୍ ଆଉ ଚାହା ବନେଇକିନା ଦେଲି। ମା'କେ ଦେଇ ସାରଲା ପରେ ତାନୁ ମୁଇଁ ଫେର୍ ଇଟା ଆଲୁ ଚତରେଇ ପକାସି। ଇଟା ଚାହା ଚକେଲ୍ ରେଡି ହେଇଛେ, ମା'କେ ଦେଲି, ଆଲୁ ଚତରାଲି। ଆଲୁ ଚତରେଇ ସାରଲା ବାଦ ଇଟା କଢ଼େଇ ବସେଇଛି ତୁନ୍ ରାନ୍ଧବାର୍ ଲାଗି। ଇଟା ମସଲା ହଉଛେ, ମସଲା ହେଇ ସାରଲା ବାଦ ଏଥି ଟମାଟର ଟିକେ ଦେଇଦମା। ଟମାଟର ଦେଇ ସାରଲା ବାଦ ଗୁଣ୍ଡା ମସଲା ଯେନ୍ଟା ଥିସି ସେଟା ମୁଇଁ ଦେଇଦେସି ସବୁଟା ଟିକେ ଟିକେ। ତାରପରେ ଏଦି ଦେଖିପାରୁଥିବ, ଆଲୁ ହେଇଗଲା, ଆଲୁ ଝୋଲ୍ ମୁଇଁ ରାନ୍ଧି କରି ତାନୁ ମା'କେ ବି ଟିଫିନ୍ ଦେଇ ଦେଇଥିସି, ଭରି ଦେଇଥିସି। ହେଇ ସାରଲା ପରେ ତାନୁ ଇଟା ବାବୁ ଆଜ୍ ଜଲ୍ଦି ଉଠି ଯାଇଛେ ଆଉ ଖେଲୁଛେ। ବଡ଼ ବିଲେଇ ସେଦି ଅଛେ, ଆଉ ଗୁଟେ ଛୋଟଟା ଅଛେ, ତାର୍ ଛୁଆଟେ ବୋଲେ। ସେଟା କାହିଁ ଗଲା କହୁଛେଁ ବୋଲେ, ଇଏ ମତେ ଦେଖେଇ ନଉଛେ କି ହେଆଡ଼େ ଅଛେ କହିକରି। ଆଉ ତାନୁ ଇଟା ମୁଇଁ ଗାଧି ପକାଲି, ହେଥିର୍ ଭିତରେ ବାବୁ ଖେଲୁଥିଲା ବେଲେ ଗାଧି କରି ସିନ୍ଦୁର ଲଗେଇ କରି ମୁଇଁ ଟିକେ ପୂଜା ପୂଜି ବି କରି ପକାସି। ଆଉ ପୂଜା କରି ସାରଲା ବାଦ ବାବୁକେ ପଚରାସି ଯେ ସେ କହେସି ମୁଇଁ ସମୋସା ଖାଇବି କହେସି। ବୋଲେ ମୁଇଁ ତାର୍ ଲାଗି ତାନୁ ମୁଇଁ ଆନି ଆସି ବାବୁ ଲାଗି ସମୋସା। ମୋର୍ ଭିଡିଓ କେନ୍ତା ଲାଗଲା ଯେ ସାଙ୍ଗମାନେ ବତାବ।